ହ୍ୟାଲୋ, ହାଏ, ନମସ୍କାର। ପୁଣି ଥରେ ଆପଣମାନଙ୍କୁ ରକି ଅଫିସିଆଲ ବ୍ଲଗ୍‌କେ ସ୍ୱାଗତ। ଆଜି ବ୍ଲଗ୍ ଷ୍ଟାର୍ଟ କର୍ମା। ଇଟା ହଉଛେ ଆମର ରକି। ରକି, ହାଏ କରିଦିଅ ବାପା। ହାଏ କରିଦିଅ, ହାଏ କରିଦିଅ। ଆଜି ମତେ ଭଲ୍ ନାଇଁ ଲାଗବାର୍ କେ, ତଥାପି ବି ଆପଣମାନଙ୍କର ଲାଗି, ସମସ୍ତଙ୍କର ଲାଗି ବ୍ଲଗ୍ ଭିଡ଼ିଓ ଆନବାର୍ ଲାଗି ଚେଷ୍ଟା କରୁଛେଁ। ଆଜି ପହିଲା କରି ସ୍କୁଲ ଖୁଲିଛେ। ଚାଲ ଦେଖମା ଛୁଆମାନଙ୍କର କେତେ ଖୁସି ଅଛନ୍, କେତେ ଦୁଃଖ ଅଛନ୍, କିଏ ପଢ଼ି ଯାଉଛନ୍, କିଏ ନାଇଁ ପଢ଼ି ଯିବାର୍ କେ। ତ ଆଜିର୍ ବ୍ଲଗ୍‌ଟା ଚାଲ ଶୁରୁ କର୍ମା। ତମେ କେତେ ଖୁସି ଅଛ ତୁମର ସ୍କୁଲ ଖୁଲଲା ଯେ କହ? ମୁଁ ଅଧିକା ଖୁସି ଅଛି। କାଁ ହେଲା ଯେ? ଆମର ସ୍କୁଲ ଖୁଲିଲା। ଆର୍ ତୁମେ ଛୁଟିରେ ଥିଲ ଯେ ତମକୁ ଭଲ୍ ନାଇଁ ଲାଗୁଥିଲା ନା? ନାଇଁ। କେନ୍ତା? ସାଙ୍ଗମାନଙ୍କୁ ନ ଦେଖି। ଓହୋ। ମୁଇଁ ଭାବୁଥିଲି କି ତମେ ମାନେ ଘରେ ବେଶୀ ମଜା କରୁଥିଲ, ଖାଉଥିଲ, ପିଉଥିଲ, ବୁଲୁଥିଲ, ତ ତମକୁ ଇନେ ବେଶୀ ଖୁସି ଲାଗୁଥିବା କାଁ ବୋଲି କରି। ନା, ନା, ସ୍କୁଲ ଲାଗି ବେଶୀ। ବୋଲେ କେତେ ଦିନ ସ୍କୁଲ ଖୁଲବା ବୋଲି କରି ଅପେକ୍ଷା କରୁଥିଲ ନା? ଫାଇନାଲି ଇଟା ବାହାରୁଛନ୍ ମାନେ ପଢ଼ି ଯିବାର୍ ଲାଗି। ବହୁତ ଦିନ ପରେ ତାକର୍ ସ୍କୁଲ ବେଗ୍ ପତର୍ ସୁଜଡ଼ା ସୁଜଡ଼ି ନାଇଁ କରିଥାଇ, ତ ଇଟା ସଜେଇ କରି ବାହାରୁଛନ୍। ତମେ କେତେ ଖୁସି ଅଛ ଛୁଆ? ମୁଇଁ ବି ବହୁତ ଖୁସି। ବହୁତ ଖୁସି ଅଛ? ମାନେ ସାଙ୍ଗସାଥିକେ ମିଲବାର୍ ଲାଗି? ଗେଟଅପ୍‌ରେ ବାହାରିଛନ୍ ଯେ ତାକର୍ ସାଙ୍ଗସାଥି ସବୁ ଫିଦା ହେଇଯିବେ କାଁ ସେ। କାଁ ଯିବ, ସାଇକେଲରେ ଯିବ କି ଚାଲି ଚାଲି? ଚାଲିତେ। ଫାଇନାଲି ସଭେ ପଢ଼ି ପଲେଇ ଯାଉଛନ୍। ଦେଖୁନ୍, ସେ ଘରକେ ତାକର୍ ସାଙ୍ଗମାନଙ୍କୁ ଡାକି ଗଲେ। ଛୁଆଟା ବି ଯାଉଛେ ଅଙ୍ଗନବାଡ଼ି, ଆରୁ ସେ ଫେର୍ ତେଲ, ସବୁ ପ୍ରକାର ତେଲ ବିକି ଆନିଛନ୍। କେଡ଼େଟେ ଛୁଆ ଆର୍ କେଡ଼େଟେ ସାଇକେଲରେ ବସିଛେ ଦେଖୁନ୍। ଛୁଆ ସାଇକେଲ ବେଶୀ ମଜା ଆଏ, ତମେ ବୁଝି ନାଇଁ ପାରବାର୍। ହେନ୍ତା କେଁ? ଆଜି ସବୁ କଥା ବି ମନେ ପଡ଼ି ଯାଉଛେ। ଓହୋ, ଛୋଟ ସାଇକେଲ ଦେଖିଲେ। ବାହାରଲେ ନ ପଢ଼ି ଯିବାର୍ ଲାଗି। ରେଡି। ଫାଇନାଲି ମୋର୍ ପୁଅ ବାହାରି ସାରଲେ ନ ପଢ଼ି ଯିବାର୍ ଲାଗି। କେତେ ଖୁସି ଅଛ ସ୍କୁଲ ଖୁଲଲା ଯେ? ମାନେ ବହୁତ ଲାଜୁଆଟା, ହେଥିର୍ ଲାଗି କିଛି ନାଇଁ କହେସନ୍। ଆଉ ଦୁଇଟା ପୁତୁରା କେନ୍ତା ଦେଖୁନ୍ ଟାଏ ଟାଏ କରୁଛନ୍, କେତେ ଦୁରିଆରେ ଯାଇକରି ହେଟା ଜନ୍କେ ଟାକି ଯାଇଥିଲେ ତ ସେନେ ଅଛନ୍। ହଷ୍ଟେଲ ନାଇଁ ଯିବ କାଁ? ଇ ବା ସତେ ତ ହଷ୍ଟେଲ ଖୁଲି ଗଲାନ। ଛି ବୁଆ, ମୁଇଁ କେତେ ଚିକାର ଭାତ ଖାଉଥିଲି। ଇଛନ୍ କା ଫେନ୍ ପଲେଇ ଯିବି ସେ ଯେ। ଗୋଲମାଲ ହେ ଭାଇ। ରହ ଗା, ମୁଇଁ ତ ଶିକାର ଖାଇଲି, ମାଛ ଖାଇଲି। ଅଣ୍ଡା ତ ନାଇଁ ଖାଇ। ଅଣ୍ଡା ଖାଇବାର ଖାଇସଟା ଫେର୍ ପୁରା ନାଇଁ ହେଲା। ହଷ୍ଟେଲ ସତେ ନାଇଁ ଯିବ କାଁ? ଯିମା ଯେ, ସାଙ୍ଗମାନେ ବି ଖୋଜୁଥିବେ ହଷ୍ଟେଲରେ। ନାଇଁ। ହେ ପ୍ରଭୁ। ଭଲ୍ ଲାଗ୍ସି କି ନି ଛୁଏ? ହଷ୍ଟେଲ ଲାଇଫ୍ ପୁରା ବେଷ୍ଟ ଲାଇଫ୍। କେନ୍ତା? ହେନ୍ତା ସେନେ ବହୁତ ହି ସାଙ୍ଗ ଅଛନ୍, ଦିଦି ବହେନ ସମସ୍ତଙ୍କନେ ମିଲିମିଶି ବହୁତ ହି ଭଲ୍ ଲାଗ୍ସି। ସବକନେ ମିଶି ପାରସ? ସତେ। ହାଁ? ସମସ୍ତଙ୍କନେ ପୁରା କ୍ଲୋଜ୍ ହେଇଯାଇ ଆମେ। କ୍ଲୋଜ୍ ହେଇଯାଇଛ? ବହୁତ ମିସ୍ ଲାଗୁଛେ ବିହାଦେ। ଘର୍ ଲେଖାନ୍ ଲାଗ୍ସି? ପୁରା ବହୁତ। ବହୁତ ଘର୍ ଲେଖାନ୍, ବହୁତ ଘର୍ ଲେଖାନ୍ ଲାଗ୍ସି। ମୁଇଁ ଭାବୁଥିଲି ଆମର୍ ଘରଟା ନ ଘର୍ ଆଏ କାଁ ବୋଲି। ନାଇଁ, ନାଇଁ, ହଷ୍ଟେଲ ଆମର୍ ଘର୍ ବି, ଇଟା ବି ଘର୍ ଆଏ। ହେନ୍ତା କାଁ? ହଁ। ବୋଲେ ଯିବାର୍ ଲାଗି ରେଡି ଅଛ? ପୁରା ରେଡି। କେବେ ଯିବ? ନେକ୍ସଟ କାଲକେ ଯିମୁ। କାଲକେ ଯିବ। ହଉ, ନେକ୍ସଟ ବ୍ଲଗ୍ ଭିଡ଼ିଓରେ ଆନମା, କେବେ ଯିବ ଦେଖାମି। ଆମର୍ ୟୁଟ୍ୟୁବର ଫ୍ୟାମିଲି ମାନଙ୍କୁ ସମସ୍ତଙ୍କୁ ଦେଖାମି, ଆପଣମାନେ କେବେ ଯିବେ ଯେ। ହଉ, ଠିକ୍ ଅଛି, ବାଏ ବାଏ। Bye bye. Finally ପଲେଇ ଆସଲ ଛୁଟିରୁ। ପହଲା ଦିନଟା କେନ୍ତା ଥିଲା? ଭଲ୍ ଥିଲା?